ହେ ମୋର୍ ସପନ ଥି ଜୀବନ ଥି ଅଛୁ ରେ, ରହିଥିବୁ ମୋହରା, ମୋହରା ରେ। ଖାଇଦେବି, ତୁଇ ବି ଜାଣୁଥିବୁ। ମଣ୍ଡଳୀ, ମୋ ଭାଇ ଓ ଭଉଣୀ, ବାପା ମାଇ, ଯେ ଶୁଣନ୍ତୁ, ଉଭୟ ରାଧା ଅଛନ୍ତି ଆମର ବଞ୍ଜାନର ରାଧା ଭାଇ, ଆମର ରମାକାନ୍ତ ବାବୁ ବି ଅଛନ୍ତି, ଉପସ୍ଥିତ ଅଛନ୍ତି। ତ ସଙ୍ଗେ ଆମର ମାତୃଶକ୍ତିର ରାଧା ରାଜିନ ବାବୁ ଅଛନ୍ତି। କିଛି ସମୟ ପାଇଁ ମନୋରଞ୍ଜନ ସକାଶେ, ଆପଣଙ୍କର ମନୋରଞ୍ଜନ ସକାଶେ 2 ମିନିଟର ପାଇଁ ରାଜିନ ବାବୁକୁ ଗୋଟେ ଗୀତ ଗାଇବା ପାଇଁ ମୁଇଁ ଅନୁରୋଧ କରୁଛି। ଯେହେତୁ ତାଙ୍କର ଏରିଆକେ ଆମେ ଆସିଛୁ, ଆସିଛୁ ବୋଇଲେ ଆମର ଯାହା ବି କଳାକାର କେବେ ବି ସହି ନାଇଁ ପାରେ। ଯେନ୍ ଜାଗାରେ ଦଣ୍ଡ ହେଲେ ଆଜ୍ଞା ମାନେ ଯେତେ ଦୂର ବି ହଉ ତାଙ୍କର ଗାଁ ଦେଖବା ଲାଗି ଆମକୁ ଆସିଛନ୍। 30 କିଲୋମିଟର। ହଁ, 30 କିଲୋମିଟରରୁ ଆସିଛନ୍, ବାପରେ! I love you. ହଁ, ଆର୍ କାଁ ଗୁଟେ ଯୁଡ଼େ ବୋଲୁଥିଲୁ କା, 30। ମୁଇଁ ବି ତମେ ଆସିଲେ ନର୍ଦସି। ହେଥିର୍ ଲାଗି ତ ମୁଇଁ ସ୍ତ୍ରୀ ବୋଲୁଛେଁ, ମୋର୍ ଦାଦା ମାନେ ଯେନ୍ତା ଆସିଛନ୍ ଆମର କଳାକେ ଉପଭୋଗ କରବା ପାଇଁ, ଆମର ରାଜିନ ବାବୁ, ମାତୃଶକ୍ତିର ଆମର ଦଣ୍ଡନ ରାଧା, ରାଜିନ ଦାଦା, ସେମାନେ ମଧ୍ୟ ଆସିକରି ଟିକେ ଷ୍ଟେଜରେ ଦେଖା ହେଲେ। ଯେହେତୁ ୟୁଟ୍ୟୁବର ମାନେ ଅଛନ୍, ମା ଭଉଣୀ ମାନେ ସମସ୍ତେ ବସିଛନ୍, ତାଙ୍କୁ ବିଶେଷ ଅନୁରୋଧ, ଆମର ଷ୍ଟେଜକେ ଟିକେ ସେମାନେ ଆସନ୍। ତ ଆମର ରାଜେନ ଦାଦାକେ, ସେମାନେ ବି ଗୋଟେ ରାଧା ଜାନେ ମାନେ କଳାକାର, ସେମାନେ ବି ଗୋଟେ ୟୁଟ୍ୟୁବରେ ଭାଇରାଲ ହେଇଛନ୍। ତାଙ୍କୁ ବିଶେଷ ଅନୁରୋଧ, ଯେକୌଣସି ଗୀତ ଗୋଟେ ହଉ, ଗାଇବେ। କିଛି ନାଇଁ ଭାଇ, ଏଠି ଦର୍ଶକ ଭାଇ ବୋରିଂ ବି ହେଇଥିବେ, ତ ସେଥିର୍ଲାଗି ମୁଇଁ ଗୋଟେ ସମ୍ବଲପୁରୀ ଗୀତ ଗାଇଦେମି, ତ ଏଣ୍ଟରଟେନମେଣ୍ଟ ଲାଗି। ତ ଆମର ମ୍ୟୁଜିକ୍ ଭାଇ ମାନଙ୍କୁ ରିକ୍ୱେଷ୍ଟ, ସମସ୍ତେ ରେଡି ହୁଅନ୍, ସମ୍ବଲପୁରୀ ଗୀତ ଗାଇମି। ହଁ, ହଁ। ଆରେ ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଆରେ ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଭଲ୍ ପାଇ ତତେ ଦିଲ୍ ଦେଇଥିନି, ମାଗିଥିନି ଟିକେ ମନ। ମତେ ଭୁଲି ଗଲୁ, ଧୋକା ଦେଲୁ, କାଣା କଲୁ ରେ ଛଏଲା। ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜା ଥି ଦା ଲାଗିଗଲା। ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜା ଥି ଦା ଲାଗିଗଲା। ହେ ମୋହରା, ମୋହରା ରେ, ଖାଇଦେମି ହେତ୍କେ ଜାଣୁଥିବୁ। କାଁ କରବୁ ରେ ମା? ମାମୁଁ ଗୋ, ଏଇଟା କାହା ଲାଗି ଜାଣିଛୁ ତ? ସେ କୃଷ୍ଣ ଭାଇଙ୍କ ଲାଗି, ସେ ରାଧାଙ୍କ ଲାଗି, ଜାଣିଛୁ ତ? ହେ ଦୁଇ ଦିନିଆ ପ୍ରୀତି କରି ହାତ ଛାଡ଼ି ନାଇଁ ଯିବୁ। ହେ ମୋର୍ ସପନ ଥି ଜୀବନ ଥି ଅଛୁ ରେ, ରହିଥିବୁ ମୋହରା, ମୋହରା ରେ। ଖାଇଦେବି, ତୁଇ ବି ଜାଣୁଥିବୁ। ରେଡି ତ? ଆରେ ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗିଥିନି ଧନ। ଆରେ ଭଲ୍ ପାଇ ତତେ ଦିଲ୍ ଦେଇଥିନି, ମାଗିଥିନି ଟିକେ ମନ। ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗିଥାଇ ଧନ। ଭଲ୍ ପାଇ ତତେ ଦିଲ୍ ଦେଇଥିନି, ନାଇଁ ମାଗିଥାଇ ମନ। ମତେ ଧୋକା ଦେଲୁ, କାଣା କଲୁ, କାଣା କଲୁ ରେ ଛଏଲା। ଦିଲ୍ ମୋର୍ ଖଡ଼ଖଡ଼ ହେଇଗଲା ରେ, କଲେଜା ଥି ଦାଁ ଲାଗିଗଲା। ଦିଲ୍ ମୋର୍ ଖଡ଼ଖଡ଼ ହେଇଗଲା ରେ, କଲେଜା ଥି ଦାଁ ଲାଗିଗଲା। ତୋର୍ ଲାଗି ତୋର୍ ମା ବୁଆକେ କଲି ଖତମ। ଆରେ ଧନ ଆଥିରିଆ କରୁଛେ ରେ କେତେ ଖୁସାମ। ତୋର୍ ଲାଗି ତୋର୍ ମା ବୁଆକେ ରେ କେତେ କଲି ଖୁସାମ। ଆରେ ଧନ ଆଥିରିଆ ବୁଝି ଯା ରେ ମନ ଟିକେ ବା। ମନ୍ କାଗଜର ପତା ଭିତରେ ମୋର୍ ଦିଲ୍ ଛାତି ତଲେ, ମୋର୍ ଦିଲ୍ ଛାତି ତଲେ ରେ, ମନ୍ କାଗଜର ପତା ଭିତରେ। ହେଲେ କାହେ ବୁଝାମି ମୋର୍ କାହାକେ, କାହେ ବୁଝାମି ମୋର୍ କାହାକେ। ଲେଖିଛେ ରେ ତୋର୍ ନାଁକେ। ମୋର୍ ଦିଲ୍ ଭିତରେ ଲେଖିଛେ ରେ ତୋର୍ ନାଁକେ। Thank you ଭାଇ। ଜଷ୍ଟ ସମ୍ବଲପୁରୀ ଗୀତ ଗୋଟେ ଗାବାର୍ ଲାଗି ଆଇଥିଲି ମୁଇଁ। ଆଉ ତମର ରିକ୍ୱେଷ୍ଟ ରଖିକି ଆଇଛି ଭାଇ। ଏଟା ଧନ୍ୟବାଦ। ଆମର ବହୁତ ପୁରୁଣା ଆଗର ଚିହ୍ନା ଭାଇ ରାଧାକାନ୍ତ ଯେ, ମୋର ରମାକାନ୍ତ ଭାଇ। ତ ତାକର ରିକ୍ୱେଷ୍ଟରେ ମୁଇଁ ଆଜି ଆସିନି। ତ ଦର୍ଶକ ବହୁତ କଷ୍ଟ କରି କରି ଆସିଛନ୍ ଆମର ଦାଦା ମାନେ ଆମର ପ୍ରୋଗ୍ରାମ ଦେଖବାର୍ ଲାଗି। ଆଜି ତାଙ୍କର ଛୁଟି ଥିଲା ବୋଲିକି ଆସିଲେ। ଆଉ ହେନ୍ତା ତ ମାସ ମାସ ଆମର ପ୍ରୋଗ୍ରାମ ଚାଲିଛି, ତାଙ୍କର ବି ପ୍ରୋଗ୍ରାମ ଚାଲିଛି, କେନ୍ନ ଭେଟ ନାଇଁ ହେଇତେ। ଆଜି ତାଙ୍କର ଛୁଟି ଥିଲା ବୋଲିକି ତାଙ୍କର ଏରିଆରେ ପ୍ରୋଗ୍ରାମ କନୁ, ଦେଖବାର୍ ଲାଗି ଆସିଥିଲେ। ବହୁତ ଖୁସି ଲାଗଲା ଆମର ଗଣେଶ୍ୱର ଦାଦା ଏବଂ ରାଜୀବ ଦାଦାକେ ଆସିକରି ପ୍ରୋଗ୍ରାମ ଉପଭୋଗ କଲେ। ଆଉ ବହୁତ ବହୁତ ଆମର ମା ବେଞ୍ଜାରନ ଦଣ୍ଡ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଠିକ ଅଛି ଭାଇ। ମୁଇଁ ବି ମୋର୍ ଛୁଟି ନଉଛେଁ। ଛୁଟି ନେବ ନା? ମକରାଲ।